ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ, ଭିଡ଼ିଓ ଭଲ ଲାଗୁଛେ ବେଲେ ଲାଇକ୍ ଗୁଟେ କରବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍ ଭିଡ଼ିଓ। ଆଉ ରଜ ସଂକ୍ରାନ୍ତି ଆଜି, ରଜ ସଂକ୍ରାନ୍ତିର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଆଉ ଶୁଭକାମନା। ଆଉ ମୋ ତରଫରୁ, ମୋ ପରିବାର ତରଫରୁ ଆପଣମାନଙ୍କୁ ହାର୍ଦ୍ଦିକ ଅଭିନନ୍ଦନ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍ ଭିଡ଼ିଓ। ଆଉ ସକାଳୁ ସକାଳୁ ଏଇଟା ମୁଇଁ ଅଲରେଡ଼ି ଷ୍ଟାର୍ଟ କରିଦେଲିନ ବ୍ଲଗ୍ଟା। ମୋର ତ ଗଧା ପଧା ସବୁ ସରି ସାରିଲାନ ଅଲରେଡ଼ି। ମୋର ଗେଟଅପ୍ ଦେଖିକି ଜାଣିପାରୁଥିବେ ଆପଣମାନେ, ଆଜି ଗୁଟେ ଅଲଗା ଶାଢ଼ୀଟେ ପିନ୍ଧି ଦେଇଛେଁ। ତ ଚାଲୁନ୍ ମୁଇଁ ଦେଖଉଛେଁ, ଅଳତା ଟିକେ ଫାଷ୍ଟ ଲଗେମା, ଆଉ କାଣା କାଣା ରୋଷେଇ କର୍ମା ଯେ ମୁଇଁ ଦେଖଉଛେଁ ଆପଣମାନଙ୍କୁ। କାଲି ତ ସବୁ ପିଠାପଣା ଯାହା ବି ହେଇଛେ ହେଇଛେ, ତ ଆଜି ଆଉ କାଣା କର୍ମା, ଆଜି ଖାଲି ରୋଷେଇ ବାସ କର୍ମା ଯାହା ବି। ଇଟା ଟିକେ ଅଳତା ଟିକେ ଲଗେଇ ଦଉଛେଁ। ତାର୍ ପରେ ଆଉ ରଜ 4 ଦିନକୁ ତ ଅଳତା ପାଦରୁ ଛାଡ଼ବାର୍ ନାଇଁନ ମୋର୍। ଏନ୍ତିରେ ମୋର୍ ଖାଲି ମିତିନ୍ରେ ବି ମୁଇଁ ଅଳତା ଲଗେଇସିଁ। ଆଉ ତାହିକେ ପୁଣି ଇଟା ପୁଣି ରଜ, ଖାଲି ଅଳତା ଲଗେଇବାଟା ଆମର୍ ସଉକ୍। ଆମର୍ ଗାଁଟା କହୁଛେଁ, ପିଠାପଣା ଖାଇମୁ ଆଉ ଅଳତା ମେହେନ୍ଦି ଲଗେଇମୁ ବୋଲେ ତ। ଆର୍ ଆମର୍ ଗାଁର ତ ଦୋଳି ଯାଏ ନାଇଁ, ଆଉ ପାଉଁଜି ବି ଯାଏ ନାଇଁ। ପାଉଁଜି ବି ଆମେ କେବେ କେବେ ନାଇଁ ଲଗଉଁ। ଆମର୍ ଗାଁର ଝିଅ ବୋହୂ, ଝିଅମାନେ ହଉ, ବୋହୂମାନେ ହଉ କି ମା' ମାନେ, ଯିଏ ବି ଯେତେ ପୂର୍ବ କାଳରୁ ଆମର୍ କେହି ପାଉଁଜି ଲଗେଇ ନାଇଁ କି ଦୋଳି ବି ଖେଳି ନାଇଁ। ଆମ ଗାଁରେ ଦୋଳି ବି ନାଇଁ ଯେ ଦୁଲଦୁଣ୍ଡା ଠାକୁରାଣୀ ଅଛନ୍ କିନି, ତ ହେଥିଲାଗି ଦୁଲଦୁଣ୍ଡା ମହାପୁରୁ ଅଛନ୍ ଆମ ଗାଁଟା। ତ ହେଥିଲାଗି ଦୋଳି ଯାଏ ନାଇଁ, ଆମେ ଦୋଳି ନାଇଁ ଖେଳସୁଁ। ଆଗରୁ ବି କେହି ଖେଳି ନାଇଁ କି ଆଗକୁ ବି କେହି ଖେଳବେ ନାଇଁ। ତ ଆଉ ପାଉଁଜି ବି ନାଇଁ ଯେ ମହାପୁରୁ ଅଛନ୍ ବୋଲସନ୍। ଆମ କେନ୍ଥି ଲାଗି କାରଣ ଯେ ମୁଇଁ ଜାନି ନାଇଁ। ଆଉ ଥରେ ହେନ୍ତି ଗୁଟେ ଜଣେ ପାଉଁଜି ପିନ୍ଧିକି ଆସୁଥିଲେ, ମାନେ ଆମେ ଜାଣି ନାଇଁ, ମା ମାନେ କହୁଛନ୍, ବାପା ମାନେ କହିସନ୍। ଆଉ କାଣା ଗୁଟେ ହେଲା ପରେ ଆର୍ ତ ହେଥିଲାଗି ପାଉଁଜି ନାଇଁ ଲଗେଇସନ୍ କେବେ ବି, ଆଗରୁ ବି ନାଇଁ ଲଗେଇ ଆଉ ଆଗକୁ ବି ନାଇଁ ଲଗନ୍। କେନ୍ କେନ୍ ଆଡ଼େ ଗଲେ ତ ମୁଇଁ ସଉକିରେ ପିନ୍ଧି ପକେଇସି, ନାହେଲେ ତ ହେଟା ବି ପିନ୍ଧବାର୍ କଥା ନାଇଁ କୁହ କିନି। ଆର୍ ଆମେ ତ ଆମେ ଯେହେତୁ ଗାଁ, ଆମର୍ ଗାଁ ଇଟା, ଯେନ୍ ଆଡ଼େ ଗଲେ ହେଲେ କାଁ ହେଲା, ଆମେ ତ ଇ ଗାଁର କିନି, ଆମେ ନାଇଁ ଲଗେଇବାର୍ କଥା। ଫେର୍ ବି କାଁ କର୍ମା, ସଉକିରେ ଟିକେ ପିନ୍ଧି ଦେବାର୍ ହଉଛେ, କୁଣିଆ କୁଣି ଗଲେ କିନା ପିନ୍ଧସି ମୁଇଁ। ଆଉ ନାହେଲେ ତ ଏନ୍ତି ଘରେ ଥିଲେ କେବେ ବି ନାଇଁ ଲଗଉନ୍ କେହି, ଇ ଗାଁରେ ନାଇଁ ଲଗଉନ୍। ଆଉ କୁଣିଆ ଯେନ୍ମାନେ ଆସୁଛନ୍ ଚଲବା ପିନ୍ଧିଲେ କିନା, ବାହାର ଗାଁରୁ ଯେନ୍ମାନେ ଆସୁଛନ୍, ଆଉ ଆମ ଗାଁ ମାନେ ଆମେ ନାଇଁ ଲଗେଇସୁଁ। ତ ତାର୍ ପରେ ଆର୍ ଖାଲି ତ ଅଳତା ଟିକେ ଲଗେଇବାର୍ ସଉକି ଅଛେ ମୋର୍, ଅଳତା ଆଉ ମେହେନ୍ଦି। ଆହୁରି ସଜ ହେବାର୍ ବହୁତଟେ ମନ୍ ଥିଲା। ତ ଯେନ୍ସି ରେଟ୍ରେ ଗରମ୍ ହଉଛେ ଆର୍ ନାଇଁ କୁହନ, ଇ ଫେନ୍ସିର ଶାଢ଼ୀଟା ଯେନ୍ ପିନ୍ଧିଛେଁ କିନି, ଇଟା ବି ପୁରା ମଜା ବାହାରି ଯିବା। ଆଉ ଟିକେ ପରେ। ଇଟା ସକାଳଟା ହେଇଛେ ଯେ ଟିକେ ହେତ୍କି ଗରମ୍ ଜଣା ନାଇଁ ପଡୁ, ହେଲେ ବି ଭଲ୍ ଲାଗୁଛେ ହେଥିଲାଗି। ଆଉ ଟିକେ ପରେ ପୁରା ରହି ନାଇଁ ହୁଏନ ଆର୍ ଯେନ୍ସି ଗରମ୍ ଲାଗ୍ବା ଯେତ୍କି। କହୁଥିଲେ କି ରଜ 4 ଦିନକ ବର୍ଷା ମୌସୁମୀ ଆସ୍ବା, ଓଡ଼ିଶା ଛୁଇଁବା ବୋଲୁଥିଲେ, ଦେଖଲାକୁ ବର୍ଷା ନାଇଁ କି କିଛି ନାଇଁ, ଗରମ୍ ହେତ୍କି ଏତ୍କି ହେଉଛେ ଯେ ମହାମହେ ଅସୁବିଧା ବୋଲ ତ। ଏଇଟା ପଳେଇ ଆସ୍ଲି ରୋଷେଇ ଶାଳକ, ମାନେ ଗ୍ୟାସ୍ ଚୁହ୍ଲା ପାଖ ବୋଲ ତ। ଆର୍ ଏଇଟା ଭାତ ବସେଇ ଦେଇଛେଁ ଗୁଟେ ପଟେ, ଆର୍ ଡାଲି ପାଣି ଟିକେ ଲଦି ଦେଇଛେଁ ଗୁଟେ ପଟେ। ତ ଚାଲୁନ୍ ଏଥିରେ ଯାହା ଯାହା ବି ଲଗେଇବାର ଅଛେ, ମାନେ ଡାଲି, ହଳଦୀ, ଲୁଣ ଆଉ ଯାହା ବି ଲଗେଇବା। ଆର୍ ମାଖନଟା ଦେଖିପାରୁଥିବେ, ଆଣିଛେଁ କାଲି, 50 ଟଙ୍କା ଏ ମାଖନଟା। କଙ୍କଡ଼ ଆଉ ଆଳୁ, କଙ୍କଡ଼ ଆଳୁ ହେଟା ଅଧା ଅଧା କିଲୋ ଆଣିଥିଲି, ତ ଏଟା ଯୁଡ଼େ ଯୁଡ଼େ ଆଣିଛେଁ, ଆର୍ ତକ ଥୋଇ ଦେଇଛେଁ ଘରେ। ଏଇଟା କଙ୍କଡ଼ ଆଳୁ ଭାଜବି ଏକ୍ସଟ୍ରା, ଭଜା ବନେଇବି। ଆର୍ ଯେ ମାଖନଟା ଯେ କାଟିକି ଖଣ୍ଡେ ଡାଲିରେ ଲଗେଇବି, ଆର୍ ତକ ଥୋଇ ଦେଇଥିବି ଫ୍ରିଜରେ। ଫ୍ରିଜରେ ରଖିଦେଲେ ମୋର 15 ଦିନ ମାସେ ପଳେଇ ଯାଏସି, ଟିକେ ଟିକେ କରି ଲଗେଇ ଦେଇସି ଡାଲିରେ। କେନେ ସବୁଦିନ ଡାଲି ଖାଉଛନ୍ ଯେ ଅଲଗା ତୁନ୍ ଶାଗରେ ମତେ ମାଖନ ଟିକେ ଭଲ୍ ନାଇଁ ଲାଗେ, ତ ହେଥିଲାଗି ମୋର୍ ଅଧିକା ଦିନ ଯାଏସି। ଏଇଟା ହଳଦୀ ଟିକେ ଲଗେଇ ଦଉଛେଁ ଆର୍ ଲୁଣ ଟିକେ ଲଗେଇଦେବି। କାଠି କରି। ମୁଦି ଯାକ, ମୁଦି ଯାକ। ଓହୋ। କାହିଁ ଲାଗି ମୁଦି ପକେଇବି? ଏଟା ସୁନାରେ ନେଇଯିବୁ ନାନା ପାଖ ବୋଲେ କି। ମୁଦି ଯାକ। ଆଜ୍ଞା। ତୁ କାଁ ହଉଛୁ ନେ? ମାଖନ। ମାଖନ। ଆ ହେନେ ଯେ ତ ଗୁଡ଼ ଟିକେ ଦେଖେଇ ଦେ, ମାକୁ ଦେଖେଇ ଦେ। ତ ଦେବା। ଏ ହେ ଫୁଟେଗା। ଏ ଥାଉ। ହଁ, ଚାଟି, ନାଇଁ ଯୁଆଡ଼େ। ନାଇଁ ଦେଖିବ। ଇଏ ଘିଡ଼ି କାଟି ହଉଛେ। ନାଇଁ ଦେଖିବ। ସେ ସିମନ ମାନ ସେ ପୂଜା ପୋକ। ହାଁ? ପୂଜା ପୋକ ସିମନ ମାନ ଦବା ଦୁକାନ ଗଲେ। ହଁ। ସବୁଦିନ ଆଣିଦେ। ସେ ଦୁକାନ କହିଲା ନ ବାଇ ଚଢ଼େଇ। ହଁ, ହଁ, ଯାଉଛି ଆଉ। କୁକୁଲି ଦେଶ। ଆସୁଛି। ସେ କଙ୍କରା ଭାଜବୁ? ଯୁଡ଼େ କଙ୍କରା କେଟା ଭାଇ। ହେ ଦୀପା ଝି ଚାରଟା ଧରିକି ଆଇଲାନ। ଏଥିରେ ଲଗେଇଥିଲି। ଗୋଟେ ଦିନ ଭାତ ଡାଲି ସବୁ ଗୋଟେ ଥରେ ଲଗେଇଥିଲି। ଚାଉଳ ଲଗେଇଥିଲି, ସେଥିରେ କଟା ସରିଥିଲି, ଡାଲି ବି ସେଥିରେ ରଖିଥିଲି। କାଁ କଲୁ ଆଜକେ ସେଟା? ଡାଲିଟା କିଛି ନାହିଁ, ଭାତ ଛାଣି ଗାଲି ଦେଲି। କଙ୍କଡ଼କ ଆଉ ଆଳୁ ଚକି ଚକି କରି ଫେରା ଫେରା କରି ଏଇଟା ମୁଇଁ କାଟି ଦେଇଛେଁ। ଆରୁ ଯେ ମାଖନ ଟିକେ ବି ଥିଲା, ସେ ମାନେ ଯେନ୍ଟା ଡାଲି ଲଗେଇଥିଲି, ସେଥିରୁ ଅଧିକା ହେଇଯିବା ଲାଗି ଟିକେ ରଖିଦେଇଥିଲି। ଏଥିରେ କଙ୍କଡ଼ାରେ ମିଶେଇ ଦେଇଛେଁ ଏଇଟା। ତ ଦେଖିପାରୁଥିବେ, ଛାନିକିନା ଅଲଗା ଥୋଇ ଦେଇଛେଁ, ଅଲଗା ଥୋଇଦେମା। ତ ତାରପରେ ସେପଟେ ଡାଲି ବି ଲଗେଇ ଲୁଗା ଦେଇଛେଁ, ସବୁ ଡାଲି ଉତରବା ଉପରେ ହେଲାନ। ତ ଦେଖିପାରୁଥିବେ, କଙ୍କଡ଼ ଦେଖଉଛେଁ ମୁଇଁ, କେଡ଼େ ବଡ଼ କଙ୍କଡ଼ ହେଇଛେ, ଫେଡ଼ା ଫେଡ଼ା ହେଇଛେ ବୋଲିକି ଦେଖଉଛେଁ ଏଇନା ମୁଇଁ। ଗଲା ବର୍ଷ କଙ୍କଡ଼ ବହୁତଟେ ଖାଇଥିଲି, ଇଥର ବି ଏଇଟା, ଇ ବର୍ଷ ପହିଲା କଙ୍କଡ଼ ଏଇଟା ମୁଇଁ ଆଣିଛେଁ। ମାଖନଟା ଏଇଟା ଦେବି ବୋଲିଥିଲି ମୋର୍ ମା'ଙ୍କ ଫାଳେ, ଆର୍ ଫେର୍ ଯେ ବୋଇଲି ମୋର୍ ବାପା ଆଣିଥିବେ ଯେଥିରେ ତିଲେଶ୍ୱର ହାଟରୁ, ମାନେ ମାର୍କେଟରୁ ବୋଲିକି ଫେର୍ ଥୋଇ ଦେଇଛେଁ। ଆର୍ ପଚାରିକିନା ତାଙ୍କୁ ଦେବି, ଆର୍ ନାଇଁ ପଚାରି କାଁ ହେଲା ପଠେଇଦେବି ବୋଲିକିରି। ଇଟା ତାରପରେ ଭାତ ହେଇଯାଇଥିଲାନ, ଗାଳି ପକଉଛେଁ ପେଜ। ଆଉ କାନି ପନ୍ତା ଲାଗି କହିଥିଲେ ଜଣେ ମତେ, ପିନ୍ଧଲା କାନିରେ ଭାତ ଗାଳୁଛ ବୋଲିକିରି। ମୋର୍ ବାକି ଭାତ ଉହ୍ଲା ଚିମ୍ଲା କେତେଟେ ପୁରା ଚାରେ ପାଞ୍ଚ ଅଛେ, ହେଲେ କାମ ବଳକ ମତେ ଗୁଟେ ନାଇଁ ମିଲେ। କେନ୍ତି ଯେ ମୋର୍ କେତେ ଜାଗା ହେନେନ ମୋର୍ ଜାଗା, ଫେର୍ ବି ମତେ ନାଇଁ ମିଲସି ଏତ୍କି ଟିକେ ଜାଗାରେ ବି। ତ କାଁ କର୍ମା ଆରୁ, ଯେନ୍ ଟାଇମ୍ରେ ମତେ ଯେନ୍ଟା ସୁବିଧା ହେସି ମୁଇଁ ସେଟା ହିଁ କରି ପକେଇସି। ଯେହେତୁ ମତେ ଇ ଶାଢ଼ୀ ଆର୍ ବେଶୀ ଟାଇମ୍ ପିନ୍ଧବାର୍ ନାଇଁନ, ତ ହେଥିଲାଗି ମୁଇଁ ଇଥିରେ ହିଁ ଭାତ ଉହ୍ଲେଇ ପକେଇଲି। ଆର୍ ଦିନଟେ ବି ହେନ୍ତି କରିଥିଲି ଯେ, ଆଉ ମୋର୍ ଭିଉଅର୍ସ ଜଣେ କହିଥିଲେ ଆର୍ ପିନ୍ଧଲା କାନିରେ ଭାତ ନାଇଁ ଉହ୍ଲନ୍ତୁ ବୋଲିକି। ତ କାଁ କର୍ମା, ଯେନ୍ଟା ସୁବିଧା ମତେ ହେଇଯାଉଛେ, ସେଥିରେ ମୁଇଁ ପିନ୍ଧି ପକଉଛେଁ, ମାନେ ଆଡ଼ଜଷ୍ଟ କରି ପକଉଛେଁ। ତାର୍ପରେ ଇଟା ଭାତ ଗାଲିକିନା ଥୋଇ ଦେଇଛେଁ। ଇ ଚାଉଲ୍ଟା କେନ୍ ଯେ ଟିକେ ଲେକା ଡଗର୍ ହେଇଯାଉଛେ ଗୁଟେ ଫୁଟନା ଫୁଟ୍ଲା ପରେ, ଯେ ହେଥିଲାଗି ଟିକେ ଟାଣରେ ଉହ୍ଲେଇ ଦେଇଛେଁ, ଆଉ ବାହାରିଟା ଥୋଇ ଦେଇଛେଁ, ତାର୍ ବାଫ ଟିକେ ଯାଇସାରୁ ତାର୍ପରେ ଢାମ୍ପିକିରି ରଖ୍ବି ବୋଲିକିରି। ଆଉ ଇଟା ତେଲ୍ ଦେଇ ଦେଇଛେଁ, ସୋର୍ଷ ଯୁଡ଼େ ପକେଇଦେଲି। ତାର୍ପରେ ଇଟା ହଲ୍ଦି ଗୁଣ୍ଡା ଟିକେ, ଲୁଣ ଟିକେ ଆର୍ ମିଟ୍ ମସଲା ଟିକେ, ଲଙ୍କା ଗୁଣ୍ଡ ଆର୍ ଯାହା ବି ଗୁଣ୍ଡ ଟିକେ ଟିକେ ଦେବାର୍ ଅଛେ କିନି, ଇଟା ମୁଇଁ ଏକେଥରେ ଦେଇ ପକଉଛେଁ। ଆଉ ଅଧା ମାନେ ମୁଇଁ ଦେଖିଛେଁ ପ୍ରାୟ ମାନେ ଦୁଇଥର ଲେଉଟିଲା ପରେ ଯାଇକି ସବୁ ଗୁଣ୍ଡ ଗୁଣ୍ଡା ଦେସନ୍। ମୁଇଁ କିନ୍ତୁ ଏକେଥରେ ସବୁ ଦେଇ ପକେଇସି, ମାନେ ସେ ପରିବା ସାଙ୍ଗରେ ସେ ଜିନିଷଟା ବି ମାନେ ସିଝିଯିବା, ମାନେ ଯେନ୍ ହଲ୍ଦି ଗୁଣ୍ଡା ଆରୁ ମିଟ୍ ମସଲା, ଲଙ୍କା ଗୁଣ୍ଡ, ମାନେ ତ କଞ୍ଚା ସ୍ମେଲ୍ ନାଇଁ ଆସେ ବୋଲିକିରି ଏଇଟା ମୁଇଁ ଏକେଥରେ ସବୁଦିନ କିନ୍ତୁ ଏଇ ଷ୍ଟାଇଲ୍ରେ ନ ହିଁ ମୁଇଁ ରୋଷେଇ କରସି। ବର୍ଷାର ଆବାଜଟା ଟିକେ ଆସୁଥିବା ଦେଖିପାରୁଥିବେ ବ୍ୟାକ୍ଗ୍ରାଉଣ୍ଡରେ, ଟିକେ ଇଗ୍ନୋର କରିଦେବେ, କାହିଁକିନା ବର୍ଷା ନାଇଁ ଆସୁ ନାଇଁ ଆସୁ ବୋଲିଥିଲି କିନି, ଏଇଟା ସନ୍ଧ୍ୟା ଟାଇମ୍ ହେଇଗଲାନ ଅଲରେଡ଼ି। ସଂକ୍ରାନ୍ତି ଦିନ ଏଇଟା, ରଜ ସଂକ୍ରାନ୍ତି। ତ ପାଖାପାଖି ଅନ୍ଧାରିଆ ହେଇଗଲାନ। 3ଟା ଟାଇମ୍ରୁ, 4ଟା ଟାଇମ୍ରୁ ବର୍ଷା ଆସ୍ଲା, ମାନେ ଘୋଟି ଆସ୍ଲା ସବୁଆଡ଼ୁ। ୟାର ଭିଡ଼ିଓ, ନେକ୍ସଟ ଭିଡ଼ିଓଟା ଯେନ୍ ଦେବି କିନି, ସେଥିରେ ମୁଇଁ ଆଡ଼୍ କରିଦେଇଛେଁ, ଯେନ୍ଟାକି ବର୍ଷା ଆସ୍ଲା ଭିଡ଼ିଓଟା। ଦେଖିବେ ଆପଣମାନେ। ତ ସେଟା ଏଇଟା ଇ ଭିଡ଼ିଓଟା ଏଡ଼ିଟିଂ କରୁଛେଁ, ଏଇଟା ସଂକ୍ରାନ୍ତି ଦିନ ସକାଳ ଭିଡ଼ିଓ, ଆଉ ସେଟା ଯେ ଉପର ବେଳାର ଭିଡ଼ିଓ ଦେବି। ଆଉ ଏଇଟା ଦେଖିପାରୁଥିବେ, କଙ୍କଡ଼ ଭଜା ଆଉ ଡାଲି ଟିକେ ରେଡ଼ି ହେଇଗଲା। ଡାଲି ଟିକେ ପାଣିଆ ହେଇଛେ, ମାନେ ଖାଇବା ଲାଗି ତରବର ହେଲି କିନି ନା ଧରି ଆସିଛେ, ଆଉ ଟିକେ ଫୁଟିଥିଲେ ଆଉ ଟିକେ ବହଳା ହେଇଥାଇତା। ତାପରେ ଏଇଟା ମୁଇଁ ଖାଇ ଦଉଛେଁ ଆଘ, ଆଉ ଅମିତ ତ କହିବା କି ଭିଡ଼ିଓ କଲେ ମୁଇଁ ନାଇଁ ଖିଏଁ ବୋଲବା, ତ ହେଥିଲାଗି ଏଇଟା ମୁଇଁ ଆଗ ଖାଇ ଦଉଛେଁ। ତାରପରେ ମାନେ ଭିଡ଼ିଓ କରବା ଲାଗି ନ ଜଷ୍ଟ ଖାଲି ଖାଉଛେଁ, ନାହେଲେ ତ ଯେନ୍ ଆଡ଼େ ଥିଲେ ବି ମୁଇଁ ତାହାକୁ ଡାକି ଡାକି, ରଡ଼ି ରଡ଼ି ଡାକିକି ଆଣବି ଆର୍ ଖାଇସୁଁ ଭାତ। ଏଇଟା ମୁଇଁ ଭିଡ଼ିଓ ଟିକେ କରବା ଲାଗି ନ ଖାଉଛେଁ ଆଗ। ତ thank you, video ଶେଷ ପର୍ଯ୍ୟନ୍ତ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ। ଆଉ ମତେ ଲାଇକ୍ କରସନ୍ ବହୁତ ଜଣ, ମାନେ ମୋ ଭିଡ଼ିଓ ଦେଖସନ୍। ଏଇ ଭିଡ଼ିଓ ଲାଗି ହିଁ କିନି ମତେ ବହୁତ କଥା ଶୁଣବାକ ପଡୁଛେ, ପଡ଼ିଛେ ଆର୍ ଏବେ ବି ଶୁଣବାକ ପଡୁଛେ। ତ କାଁ କର୍ମା, କାହା କଥା ଶୁଣବାର୍ ନାଇଁନ କି ପଛକ ବି ଘୁଚବାର୍ ନାଇଁନ। ମୁଇଁ ବହୁତ ଥର କହିଛେଁ ଏଇ କଥାଟା। ମାନେ ଆମ ଘର ଲୋକମାନେ କେହି କିଛି ନାଇଁ କହେବାର୍, ମାନେ ବାହାର ଲୋକମାନେ, ବାହାର ଲୋକ ମାନଙ୍କନୁ ବହୁତ କିଛି ଶୁଣୁଛେଁ ମୁଇଁ। ମାନେ ମୋର୍ ମୁହଁରେ ମତେ ତ କେହି କିଛି ନାଇଁ କହେବାକ, ମତେ ଏମିତି ଜଷ୍ଟ ଇନଡାଇରେକ୍ଟଲି କହୁଛନ୍ ବୋଲେ ତ। ଆଉ ମତେ କିଛି ଫରକ ନାଇଁ ପଡ଼େ, ଯିଏ ଯାହା କହିଲେ ବି ମୋର ଢୋ। ତ ଏଇଟା ପଙ୍ଖା ବି ଲଗେଇ ଦେଇଛେଁ। ଇ ଟାଇମ୍ରେ କିନି ଏତ୍କି ଗରମ ହଉଥିଲା ଯେ ଲାଇନ୍ଟା ଥିଲା ବୋଲିକି ଇଜ୍ଜତ ବଞ୍ଚିଲା, ମାନେ ଜୀବନ ରହିଲା, ନାହେଲେ ତ ପୁରା ଖାଇବାରଟା ଶାନ୍ତି ନାଇଁ ଲାଗିଥିତା କି କେନ୍ସିଟା ବି ଶାନ୍ତି ନାଇଁ ଲାଗିଥିତା। ବିନା ଲାଇନ୍ରେ କିନି ଟିକେ ବି ଶାନ୍ତି ନାଇଁ ଲାଗୁ, ଏତ୍କି ଗରମ ହଉଛେ ଯେ।